सावन बरसा पानी ଟିକେ ଭିଜେଇ ଦେ, ମୋର୍ ପ୍ରିୟାର୍ ଦିହେ ପହଲା ଛିଟା ଲଗେଇ ଦେ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ and most welcome to my new vlog। ଆଉ ଆମର୍ ଆଡ଼େ ତ ହଉଛେ ଆଜି ବର୍ଷା, ବହୁତ ବର୍ଷା ହଉଛେ ଏବେ, କାଣା କହେବି ଆଉ ନାଇଁ କହ ବର୍ଷାର କଥା। ଏଥିର୍ ବାହାରର ଭ୍ଲଗ ସୁଟ୍ ନାଇଁ ଆସବା, ନୂଆ ନୂଆ ଭ୍ଲଗ ନାଇଁ ଆସେ ଦୁଇ ଚାରି, ସେଥିର୍ ପ୍ରୋବ୍ଲେମ୍ ଲାଗି ବହୁତ ମାନେ ବର୍ଷା ହଉଛେ ତ ଜାନିଛ, କେନ୍ ଆଡ଼େ ବାହାରି ହେବା, ଘରୁ ବାହାରି ନାଇଁ। ଲଗାତାର କଣ୍ଟିନ୍ୟୁ 5-6 ଦିନ ହେଇଗଲା ବର୍ଷା ହଉଛେ। ତ ଆଗେ ଗୋଟେ ଭ୍ଲଗ କାଲି ଛାଡ଼ିଥିଲେ, ଅପଲୋଡ କରିଥିଲେ, ଦେଖି ସାରିଥିବେ ଯେ କେନ୍ତା ବର୍ଷା ହଉଛେ। ଫେର୍ ବି ଆଜି ଦେଖିଦିଅ, ଏଇଟା ପୁରା ମୁଇଁ ଘର ଭିତରେ ଥାଇକରି ସୁଟ୍ କରୁଛେଁ। ଆଉ ବାଃ, ଇନ୍ଦ୍ର ଦେବ ତାକୁ କହିବାକୁ ପଡ଼ିବ, ଆମର ଆଡ଼େ ଟାଙ୍କି ଫୁଲ୍ ହେଇଗଲା, ବୋର୍ ଟିକେ ବନ୍ଦ କରବେ ନାଇଁ ଆଜ୍ଞା, ବୋରୱେଲ୍। ଦେଖ ଫେର୍ ବି ଗର୍ଜନ କେନ୍ତା ଆସୁଛେ। ଆଉ ଫୁଲ୍ ତ ଏତେ ପାଏନ୍ ମାରୁଛେ ନାଇଁ, ଟାଇମ୍ ଅଛେ ପୁରା 2 ବାଜିଗଲା, ମାନେ 12 ପରେ ମେଘ ଆସି ଯାଏସି, ଦିନର 12 ପରେ। ଆଉ 5-6 ବଜେ ତ ବର୍ଷା ହେଇଯାଉଛେ, ଆଉ ତାପରେ ଛାଡ଼ି ଯାଉଛେ, ସକାଲେ ପୁରା ଖରା କରୁଛେ। ସକାଲ ସକାଲ ଯେନ୍ତା ଖରା କରୁଥିସି ନାଇଁ, ପୁରା ଭ୍ଲଗ ସୁଟ୍ କରବି, ସବୁ କରବି ଭାବବ, ଆଉ ପରେ ପରେ ଆଉ କିଛି କରି ନାଇଁ ହେବାର୍ ନା। ଟାଇମ୍ ହେଇଯାଉଛେ ଯେତେବେଲେ 12 ଉପରେ ତ ମେଘ ଆସି ଯାଉଛେ, ଆଉ ତାପରେ ସବୁଆଡ଼େ ବର୍ଷା, ଚାରିଆଡ଼େ ପୁରା ବର୍ଷା ବହୁତ ହଉଛେ। ଏନ୍ତା ବର୍ଷା ହେଲେ କାଁ କରବା ଆଉ, କେନି ଆଡ଼େ ଯିନୁ କିଛି ନି। ବହୁତ ବର୍ଷା 2-4 ଦିନ ହେଲାନ, ହେଲା ବୋଧେ। ଆଜି ହଉଛେ 19 ତାରିଖ, ତ ହେଇଗଲାନ 16 ତାରିଖରୁ ବର୍ଷା ହଉଛେ, ପୁରା ଲଗାତାର କଣ୍ଟିନ୍ୟୁ ବର୍ଷା ହଉଛେ। ଦେଖ, ନିଜେ ଦେଖି ପାରୁଥିବେ କେନ୍ତା ବର୍ଷା ହଉଛେ। ଇଆଡ଼େ ତ ପୁରା ଦିଶବାର ବି ନାଇଁ। ଦେଖ ୟାର, କାଣା ଦିଶବା କହ ଆଉ, ଏନ୍ତା ବର୍ଷାରେ ଆଉ ଘରୁ ବିଲକୁଲ ବାହାରି ନାଇଁ ହେବାର୍। ତାର ସାଙ୍ଗେ ସାଙ୍ଗେ ୱାହ, ଚଡ଼କକେ ତ ମତେ ଡର ବି ଲାଗ୍ସି ହୋ। ଗର୍ଜୁଥିବା କେନ୍ତା ଶୁନି ପାରୁଥିବେ। ଆଉ ଇଆଡ଼େ ଦେଖ, କାଲା କାଲା ମେଘ, ବହୁତ ବର୍ଷା ହଉଛେ। ସୋ ଫ୍ରେଣ୍ଡସ୍, କାଲି ମୁଇଁ ଗୀତଟେ ଗାଇଥିଲି, ମାନେ ଦୁଇଟା ଗାଇଥିଲି, ତ ବହୁତ ଲୋକ ପସନ୍ଦ କରିଛନ୍। Thank you, ଦିଲ ସେ ଲଭ୍ you. ଆଉ ଆଜି ଗୋଟେ ଦୁଇଟା ଫେର୍ ଗାଇ ଦଉଛେଁ, ଚାଲ। ସାବନ ବର୍ଷା ପାନି ଗାଏମା କେଁ? ଚାଲ ଗାଏମା ଟିକେ। सावन बरसा पानी, सावन बरसा पानी ଟିକେ ଭିଜେଇ ଦେ, ମୋର୍ ପ୍ରିୟାର୍ ଦିହେ ପହଲା ଛିଟା ଲଗେଇ ଦେ। ଏ ଗୁଡ଼ିଏ ତୋର୍ ଜବାନୀ ଗୋଲାପି ତୋର୍ ଟିକା ଲଗେଇ ଦେ। ତୁଇ ମୋର୍ ଗୁଡ଼ିଆ ଦିଲ୍ ଦି ଛୁରିଆ ଲଗେଇ ଦେଲୁ ଦିଲରେ, ମୁଇଁ ତୋର୍ ରାନୀ ଦିଲ୍ ଦିୱାନୀ, ତୁଇ ମୋର୍ ହିରୋ ମଜନୁ ରେ। ସାବନ ବର୍ଷା ପାନି, ସାବନ ବର୍ଷା ପାନି ଟିକେ ଭିଜେଇ ଦେ, ମୋର୍ ପ୍ରିୟାର୍ ଦିହେ ପହଲା ଛିଟା ଲଗେଇ ଦେ। ଅଲରାଇଟ୍ ଫ୍ରେଣ୍ଡସ୍, ଦେଖିଲେ ବହୁତ ବର୍ଷା ହଉଛେ, ହେଥିର୍ଲାଗି 2-4 ଦିନ ଭ୍ଲଗ ଆସବାଟା ଲେଟ୍ ବି ହେଇପାରେ, ସେଥିର୍ଲାଗି ମୁଇଁ ସରି ମାଗୁଛେଁ ୟାର, ସରି ମାନେ ବର୍ଷା ଲାଗି ସରି, ପର୍ ଏନ୍ତା ବର୍ଷା ହଉଥିବାରୁ ଲେଟ୍ ହେବା ହେଲା ଭ୍ଲଗ ଆସବାଟା। ଲେକିନ୍ ଟ୍ରାଏ କରମି ମୁଇଁ ଜଲ୍ଦି ଜଲ୍ଦି। କେଁ ବେଲେ କି ଦେଖ, ଆମେ ଗାଁରେ ରହେସୁଁ ନା, ହେଥିର୍ଲାଗି ଟିକେ ବର୍ଷା ଯଦି ହେଇଦେଲା ନି, ଲାଇଟ୍ ପଲେଇ ଯାଏସି, ଆଉ ଲାଇଟ୍ ନାଇଁ ଆସେ, ସେନୁ ମୋବାଇଲ୍ ଚାର୍ଜ ନାଇଁ ହୁଏ, ସବୁ କିଛି ଏନ୍ତା ପ୍ରୋବ୍ଲେମ୍। ସୋ ଦେଖା ହମା ନେକ୍ସଟ ଭ୍ଲଗରେ, ଜଲ୍ଦି ଜଲ୍ଦି ଆନବାର୍ ଟ୍ରାଏ କରବି। ତବ ତକ ୱେଟ୍ କର, ଟାଟା ବାଏ ବାଏ। ବର୍ଷାକେ ବି ବାଏ ବାଏ ବୋଲଛେଁ, ତ ବର୍ଷା ଆମର ଆଡ଼େ ଆସିଯାଉଛେ ବହୁତ। ଦେଖ, ଗଜବ ସା ଲାଇଟିଂ ବି ହଉଛେ। ସୋ ସବକେ ଟାଟା ବାଏ ବାଏ, ଦେଖା ହମା ନେକ୍ସଟ ଭ୍ଲଗରେ। ଜଲ୍ଦି ଜଲ୍ଦି ଟ୍ରାଏ କରମା ନେକ୍ସଟ ଭ୍ଲଗ ଆନବାକେ, ୱେଟ୍ କରିଥାନ୍। ଏନ୍ତା ପ୍ୟାର ବାଲା ସପୋର୍ଟ ସବୁଦିନ ଆପଣମାନଙ୍କର ଲାଗି ରହୁ। ବାଃ, ଗଜବ ସା ପୁରା ଆସୁଛେ ହୋ। ଦେଖ, ଇଆଡ଼େ ତ ଦିଶବାର ବି ନି। ସୋ, ଦେଖାମା କାର ଆଡ଼େ କେନ୍ତା କେନ୍ତା ବର୍ଷା ହଉଛେ, କେନ୍ ଡିଷ୍ଟ୍ରିକ୍ଟରେ, ପ୍ଲିଜ୍ କମେଣ୍ଟ ମାନେ କରନ୍। ଦେଖାମା ନେକ୍ସଟ ବ୍ଲଗ, ତବ ତକ ଟାଟା, ବାଏ ବାଏ, ଜୟ ମା ସମଲେଇ।